କଇଁ? ରାନ୍ଧି ବାଢ଼ି କରି ଭାତ ତୁନ୍ ଧରିକରି ଖେତ୍କେ ଆସବୁ। କୁନାକେ ସ୍କୁଲ ପଠେଇ ଦେବୁ। ମୁଇଁ ଖେତ୍କେ ଯାଉଛେଁ। ସରପଞ୍ଚ ଆଜ୍ଞା, ଇଥର ଇଲେକସନ୍ ଆଉଛେ, କାଣା କାଣା ଚିନ୍ତା କରିଛ କି ନାଇଁ? ଗଲା ବଛର ଯେନ୍ତା ପଇସା ଦେଇକରି ସବୁ ଭୋଟକେ ଘେନି ଆନଲା, ଇଥର ବି ପଇସାର ଖେଲ୍ ହେବା, ଦେଖୁଥା। ଦେଖ ତ ସରପଞ୍ଚ, ମୁଡ଼କେ ଚଢ଼ିକରି ଇଏ କେଡ଼େ କେଡ଼େ କଥା କହୁଛେ ଯେ। କାଣା ବୋ? କାଣା କହୁଛୁ? ସରପଞ୍ଚ, ମୋର୍ ତ ଗୁଟେ ବୋଲି ଟୁକେଲ୍, ଇଥର ସ୍କୁଲରେ ନାଁ ଟିକେ ଲେଖେଇ ଦେଇଥିତି ବୋଲୁଥିଲି। ତୁଇ ଇ ଗାଁର୍ କି ଅଲଗା କେନ୍ କେନ୍ ଗାଁର୍? ଇ ଗାଁର୍ ସରପଞ୍ଚ। ତୁଇ ଇ ଗାଁର୍ ହେଇକରି ନାଇଁ ଜାନି କେଁ? ଇ ଗାଁ ଥି, ଇ ପଞ୍ଚାୟତ ଥି, ଇ ମାଟି ଥି, ନା କେନ୍ ଟୁକେଲ୍ ପଢ଼ିଛେ, ନା ପଢ଼ୁଛେ, ନା ପଢ଼ବା। ସରପଞ୍ଚ। ଚୁପ୍! ଭଲ୍ ସେ କହୁଛେଁ, ବୁଝି ଯା, ନାହେଲେ ଗୋଡ଼ ଯୁଡ଼ାକ ଭାଙ୍ଗି କରି ହାତେ ଧରେଇ ଦେମି। ଆଜ୍ଞା ନମସ୍କାର। ଏ ବାବୁ, ଚେୟାର ଦୁଇଟା ଆନ ତ। ଆସୁନ୍ ଆଜ୍ଞା, ଆସୁନ୍। ସୁନା ଆଜ୍ଞା, ସ୍କୁଲରେ ପଢ଼ାପଢ଼ି କେନ୍ତା ଚାଲିଛେ? ଭଲ୍ ଚାଲିଛେ ଆଜ୍ଞା। ମୁଇଁ ଗୁଟେ କଥା ବୁଝି ନାଇଁ ପାରଲି, ଏତେ କମ୍ ପିଲା କେନ୍ତା? ସେଥିରେ ଫେର୍ ଖାଲି ପୁଅ ପିଲା, ଗୁଟେ ବି ଝିଅ ପିଲା ନାଇଁ। ଇ ଗାଁରେ କାଣା ପାଠ୍ ପଢ଼ଲା ଝିଅ ପିଲା ଗୁଟେ ବି ନାଇଁନ? କାଦୋ ଥି ଯେନ୍ତା କଇଁ ଫୁଲ୍ ଫୁଟ୍ସି, ଇ ଗାଁ ଥି ବି ବହୁତଟି କଇଁ ଅଛନ୍। ହେଲେ କାଁ କର୍ମା, ତାଙ୍କର୍ ଭାଗ୍ୟ ବହୁତ ଖରାପ୍ ଆଏ। କାଁ ହେଲେ କି ସେମାନେ ଟୁକେଲ୍। ପିଲାମାନେ, ଯାହା ଯାହାକେ ଜାଣା ଟାସ୍କ ଦିଆ ହେଇଥିଲା, କରିଛ? ଟାସ୍କ ତ ତୋର୍ ସବୁ ରାଇଟ୍ ହେଇଯାଉଛେ, ଇନେ ପଚରାଲେ କିଛି କହି ନାଇଁ ପାରବାର୍। ଇଟା ତୁଇ ନାଇଁ କରବାର୍, କିଏ କରୁଛେ? ମୋର୍ ଦିଦି କଇଁ। ଚାଲ୍ ତ। କୁନାର ବାପା କିଏ ହୋ? ମୁଇଁ ଆଏ ଆଜ୍ଞା। କୁନାର ପାଠ୍ ପଢ଼ା କାଣା ଚାଲିଛେ ଜାନିଛ? ଇଟାକେ ଯାହା ଟାସ୍କ ଦେଲେ ସ୍କୁଲରେ ଘରେ ଆସିକିରି କଇଁ କରିଦଉଛେ, ଆର୍ ଇଏ ଯାଇକିରି ସ୍କୁଲରେ ଦେଖେଇ ଦଉଛେ। ଭୁଲ୍ ହେଇଯାଇଛେ ମାଷ୍ଟର ଆଜ୍ଞା, ଭୁଲ୍ ହେଇଯାଇଛେ। ଆଗକେ ଆର୍ ଏନ୍ତା ନାଇଁ ହୁଏ ମାଷ୍ଟର ଆଜ୍ଞା। ନାଇଁ, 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 ଏଥିରେ ମାଫି ମାଗବାର କିଛି ଦରକାର ନାଇଁ ନ। ବରଂ ମୁଇଁ ଇଟା କହବାର୍ ଲାଗି ଆଇଛେଁ, କୁନାର ସାଙ୍ଗେ ସାଙ୍ଗେ କଇଁକେ ବି ସ୍କୁଲକେ ପଠ। କଇଁ ବଢ଼ିଆ ପଢ଼ବା। ଆପଣ ବି ଆଜ୍ଞା, ମାଷ୍ଟର ଆଜ୍ଞା ହେଇକରି ଆମର୍ ମୂର୍ଖିଆ ଏନ୍ତା କଥା କହେସନ୍। ହେ ଟୁକେଲକେ ପାଠ୍ ପଢ଼ାମି ଯେ କାଇଁଟା ଲାଭ୍ ମିଲବା? ବରଂ ଆର୍ ଟିକେ ବଡ଼୍ ହଉ, ହାତୁ ଦୁଇ ହାତକେ କରିଦେଲେ ତାର୍ ଶାଶ୍ ଘରକେ ଯିବା ବେଲେ ମୁଡ଼୍ ଦୁଖାଟେ ଯିବା। ଗାଁ ଟୁକେଲକେ ପାଠ୍ ପଢ଼ାଲେ ଗାଁ ମାର୍ ଇଜ୍ଜତ୍ ଯିବା। ତମେ ବି ଆଜ୍ଞା ମୂର୍ଖିଆ ଏନ୍ତା କଥା କହେସନ୍। ମୁଇଁ ଟୁକେଲ୍ ହେଲି ବୋଲି ମୋର୍ ପାଠ୍ ପଢ଼ବାର୍ ଅଧିକାର୍ ନାଇଁନ? ମୋର୍ ପାଠ୍ ପଢ଼ବାର୍ ସପନଟା କାଣା ସବୁଦିନର୍ ଲାଗି ସପନ ହେଇଯିବା? ମୁଇଁ କାଣା କରମି ଆଜ୍ଞା? ମୁଇଁ ତ ଗୁଟେ ମାଷ୍ଟରଟେ ଆଏ। ମୋର୍ କଥା ନା ଗାଁ ବାଲେ ଶୁନୁଛନ୍, ନା ତାର୍ କକା। ଆଉ ହେନ୍ତେ ବି ଇ ପଞ୍ଚାୟତର ସରପଞ୍ଚ ବଡ଼ା ମୁରୁଖଟେ ଆଜ୍ଞା। ଇ ଗାଁ ଯାକର ଲୋକକୁ ଆଙ୍ଗ୍ଠି ଥି ନଚେଇକି ରଖିଛେ। ସଭେ ପଛେ ବୁଝିଯିବେ, ହେଲେ ସରପଞ୍ଚ ନାଇଁ ବୁଝେ ଆଜ୍ଞା। ଆଉ ହେତାନେ ଯାଇକିରି କାଣା ମାର୍ ଲଢ଼ମା? ସେ ଜାଣା ବି ହେଇଯାଉ, କଇଁକେ ତାର୍ ହକ୍ ଦେବାର୍କେ ପଡ଼ବା। ସେଥିର୍ଲାଗି ଗାଁ ବାଲେକର୍ ସାଙ୍ଗେ ଲଢ଼ବାର୍କେ ପଡ଼ୁ କି ପୁରା ଦୁନିଆର୍ ସାଙ୍ଗେ, କଇଁକେ ତାର୍ ହକ୍ ମିଲିକରି ରହେବା। ମାଏପର୍ ଅଲକ୍ଷେ ମୁଡ଼େ ବୁଝ ହେଇକିରି ଅଛେ। ଜନମ୍ ହେଲୁ କି ତୋର୍ ମା ବୁଆକେ ଖାଏଲୁ? ତୋର୍ ବୁଆକେ ସାଁପ୍ ଚାବଲା। ତୁଇ ଅଛୁ ଯେ ମୋର୍ ମାଇଝି ମତେ ଛାଡ଼ିକରି ପଲାଲା। ଯା ଭାଗ୍। ଓ ସାନ, ଏ ସାନ। ବା, ମୁଇଁ ବି ମୋର୍ ସାଙ୍ଗେ ସ୍କୁଲ ନାଇଁ ଯାଏତା? ଓ, ଟୁକେଲ୍ ମାନକୁ ପାଠ୍ ପଢ଼ାମୁ। ଟୁକେଲ୍ ମାନକୁ ପାଠ୍ ପଢ଼େଇ କାଁ ଲାଭ୍ ବୋ? ଓ, ଟୁକେଲ୍ ମାନେ ତାକର୍ ଶାଶ୍ ଘରକେ ଯାଇକରି କାମ୍ ବୁତା କରବେ। ତାକର୍ ଶାଶ୍ ଶଶୁରର୍ ଗୋଡ଼୍ ହାତ୍ ଲଗିବେ। ଟୁକେଲ୍ ମାନକୁ ପାଠ୍ ପଢ଼େଇ କାଁ ଲାଭ୍ ବୋ? ହଉ ଛାଡ଼୍, କେନ୍ କାମେ ଆସିଥିଲି ଯେ ଶୁନ୍, ଯେନ୍ କଲୋନୀ ଘରଟେ ଲାଗି ନାଇଁ କହିଥିଲୁ କେଁ, ହେଟା, ହେଥିର୍ ଲାଗି ଆସିଛେଁ। ହଁ ସରପଞ୍ଚ, ହଁ, ହଁ। ଏ ଦେ, ଇ କାଗଜଟା ନେ, ଏଥି ତ ଟିପ୍ ଚିହ୍ନାଟେ ଦେଇଦେବୁ, ଆର୍ କାଏଲକା ସକାଲୁ ମୋର୍ ଘରକେ ପହୁଞ୍ଚେଇ ଦେବୁ। ତାରପରେ ତ ତୋର୍ କଲୋନୀ ଘର୍ ଆଏଲା ବୋ। ହଁ ସରପଞ୍ଚ, ପହୁଞ୍ଚେଇ ଦେମି। ହଁ ସରପଞ୍ଚ, ହଁ। ତମର୍ ଦୟାରୁ ହେଇଯାଏତା ବୋଲେ, କେଡ଼େ ନାଇଁ କେଡ଼େ ଦୟାଟେ ହେତା। କେନ୍ତା କରି ନାଇଁ ହେତା ବୋ, ମୁଇଁ ପରେ ଅଛେଁ। ଖାଲି କାଲକେ ଇ କାଗଜଟା ପହୁଞ୍ଚେଇ ଦେବୁ। ଠିକ୍ ଅଛେ ସିନେ, ଆମେ ଆସୁଛୁଁ। ହଁ ସରପଞ୍ଚ। ଭୁଲବୁ ନାଇଁ। ହଁ ସରପଞ୍ଚ। ସରପଞ୍ଚ ଇଟା କାଏଁ କାଗଜଟେ ଦେଇଦେଲା ଯେ? କାଣା କାଣା ଇଟା ଲେଖା ହେଇଛେ? ଟିପ୍ ଚିହ୍ନଟେ ଦେଇଦବୁ ବଏଲା। କୁନା, ଏ ବାବୁ କୁନା। ଇଟା କାଣା ଲେଖା ହେଇଛେ ଟିକେ ଦେଖ ତ। ମା, ମୋର୍ ଝାଡ଼ା ଟିକେ ଲାଗଲା, ମୁଇଁ ଆଉଛେଁ। ଟିକେ ପଢ଼ ବଏଲି ଯେ, ମାଏ ପର୍ ପାଠ ଚୋର୍, ପାଠ ନାଇଁ, ସାଠ ନାଇଁ, ଝାଡ଼ା ଲାଗୁଛେ। କାଣା କାଣା ଲେଖା ହେଇଛେ ଏଇଟା? କକା, ପଢ଼ିଦେମି ତ। ତୁଇ ପଢ଼ି ଜାନବୁ? ବୁଆ, ଏଇ ତ ଲେଖା ହେଇଛେ, ମୁଇଁ ମୋର୍ ଘର୍ ଦୁଆର୍ ସବୁ ସରପଞ୍ଚକେ ବିକି ଦଉଛେଁ ବୋଲି। ମୋର୍ ନିଜର୍ ଗୁଡ଼େ ନିଜେ ମୁଇଁ ଇଟା ଚୋଟ୍ ମାରି ହେଇଛେ। ସରପଞ୍ଚ ଭସେଇ ଦେଇଛେ। ଏଇ ତୋର୍ ଲାଗି ଆମର୍ ଘର୍ ଦୁଆର୍ ସବୁ କିଛି ଭସିଗଲା ରେ। ତୋତେ ମୁଇଁ ଭୁଲ୍ ବୁଝୁଥିଲି ରେ ମା। ତୁଇ ମୋର୍ ଉପରେ ବୋଝ ନେଇ ହେଇଛୁ। ତୁଇ ତ ଆମର୍ ଘରର୍ ଲକ୍ଷ୍ମୀ ଆଉ। ମତେ ମାଫ୍ କରିଦେ ରେ ମା, ମତେ ମାଫ୍ କରିଦେ। କୁନା ବାପା, କୁନା ବାପା। ମାଷ୍ଟର ଆଜ୍ଞା, ମାଷ୍ଟର ଆଜ୍ଞା, ବସୁନ୍। ବଡ଼ ଅଫିସର ଆଜ୍ଞା କଥା ହେବେ ତମନେ ଟିକେ, କଥା ହୁଅ। ହଁ, କହୁନ୍ ଆଜ୍ଞା। ମୁଇଁ ତମର୍ କହି ବିଷୟରେ ସବୁ କଥା ଜାନି ସାରିଲିନ। ପାଠ୍ ପଢ଼ବାର୍ ଲାଗି ଏତେ ମନ୍ ଥିବାର୍ ଛୁଆ ମୁଇଁ ମୋର୍ ଜୀବନ୍ ଥିନ୍ କେଭେ ନାଇଁ ଦେଖି। କହି ତ କାଦୋ କୁଦା ଥିନ୍ ଫୁଟଲା କଇଁ ଫୁଲ୍ ସାଙ୍ଗେ ସମାନ। ତମେ ତାହାକେ କାଁ ହେଲେ ଅଟକଉଛ? ତାହାକେ ପାଠ୍ ପଢ଼ି ଦିଅ। ସୁନା ଆଜ୍ଞା କହୁଥିଲେ, ତମେ ପରେ କହୁଥିଲ, ଟୁକେଲ୍କେ ପାଠ୍ ପଢ଼ାଲେ କାଁ ଲାଭ୍? ଟୁକେଲ୍କେ ପାଠ୍ ପଢ଼େଇ କରି କାଁ କରମି? ଯେତେବେଲେ ଗୁଟେ ଟୁକେଲ୍ଟେ ପାଠ୍ ପଢ଼ସି, ସେ ନିଜେ ଶିକ୍ଷିତ୍ ହେବାର୍ ସାଙ୍ଗେ ସାଙ୍ଗେ ନିଜର୍ ପରିବାରକେ ଶିକ୍ଷିତ୍ କରସି, ତାର୍ ସାଙ୍ଗେ ସାଙ୍ଗେ ଗୁଟେ ସମାଜକେ ଶିକ୍ଷିତ୍ କରସି, ନିଜର୍ ଗୁଡ଼େ ନିଜେ ଠିଆ ହେସି। ଟୁକେଲ୍ମାନେ ଆଏଜକାଲି କେତେ ଆଗ୍କେ ଗଲେନ, ଆର୍ ଆମର୍ ସରକାର୍ ବି କହୁଛନ୍, ପିଲା ଟୁକେଲ୍ ସମାନ, ସମସ୍ତଙ୍କର ପାଠ୍ ପଢ଼ବାର୍ ସମାନ ଅଧିକାର ଅଛି। ତମେ କଇଁକେ ପାଠ୍ ପଢ଼, ଦେଖବ, ବଢ଼ିଆ ପଢ଼, ବନେ ଆଗ୍କେ ଯିବ। ମୁଇଁ ତ ବୁଝିଗଲି, ଟୁକେଲ୍କେ ପାଠ୍ ପଢ଼ାଲେ କାଣା ହେସି। ହେଲେ କାଁ କରବେ ଆଜ୍ଞା, ଆମର୍ ଇନର୍ ସରପଞ୍ଚ ବିଲକୁଲ ନାଇଁ ବୁଝେ। ଜାନଲେ ମାରଧର୍ କରବା। ଆମକୁ ଗାଁ ମାନ ରହି ନାଇଁ ଦିଏ, ଗାଁ ମାନ ରହିକରି ତାର୍ କଥା ନାଇଁ ମାନଲେ ଚଲମା କାଁ? ସେ ସ୍କୁଲ ମାଷ୍ଟର ଆଉ ଗୁଟେ ଅଫିସର ଆସିକିରି ଆମର୍ ଗାଁ ଟୁକେଲ୍ମାନକୁ ପାଠ୍ ପଢ଼ାବାର୍ ଲାଗି ଗାଁ ଲୋକମାନକୁ ମତଉଛନ୍। ମୁଇଁ ଇ ଏରିଆର ସରପଞ୍ଚ ଥାଉନ୍ ଥାଉନ୍ ଦେଖିନେମା ତ, କେନ୍ ଅଫିସର ଆସିକରି ଇ ଗାଁ ଟୁକେଲ୍ମାନକୁ ପାଠ୍ ପଢ଼ାବା ଯେ। ସରପଞ୍ଚ ଆଜ୍ଞା, ଆମର୍ ବଡ଼ ଅଫିସର ଆଜ୍ଞା ଆସିଥିଲେ ଆପଣଙ୍କର୍ ନେ କଥା ହେବାର୍ ଲାଗି। ସରପଞ୍ଚ ଆଜ୍ଞା, ମୁଇଁ ଶୁନବାର୍ ଲାଗି ପାଇଲି ଯେ ଆପଣ ଗାଁ ଟୁକେଲ୍ମାନକୁ ପଢ଼ବାର୍ ଲାଗି ମନା କରୁଛନ୍, ଆଉ ତାର୍ ସାଙ୍ଗେ ସାଙ୍ଗେ ତାକର୍ ମା ବାପା ଗାଁ ଲୋକକୁ ଡରେଇ ଧମକେଇ କରି ରଖୁଛନ୍। ହଁ, ଠିକ୍ ଶୁନିଛ। ଗାଁ ଟୁକେଲ୍ମାନକୁ ପାଠ୍ ପଢ଼ାଲେ ଗାଁ ମାର୍ ଇଜ୍ଜତ ଯାଏସି। ଆର୍ ଟୁକେଲ୍ମାନକୁ ପାଠ୍ ପଢ଼େଇକିରି କାଏଁ ଲାଭ୍? ଦେଖୁନ୍ ଆଜ୍ଞା, ଯେ ଟୁକେଲ୍ମାନକୁ ପାଠ୍ ପଢ଼ାମା ବେଲେ କିଛି ବୁଝାବାର ଦରକାର ନାଇଁ ନ। ମୁଇଁ ସବୁ ଠିକ୍ ବୁଝିଛେଁ। ଟୁକେଲ୍ମାନକର୍ ଜାଗା ହଉଛେ ବ୍ଲକ୍, ପିଲାମାନକର୍ ପାଦ୍ ତଲେ। ଛି! ମୁଇଁ ତତେ ସରପଞ୍ଚ ବୋଲିକରି ରେସପେକ୍ଟ ଦଉଥିଲି, ଆଜ୍ଞା ଆପଣ ବୋଲିକରି କହୁଥିଲି, ହେଲେ ତୁଇ ସେ ରେସପେକ୍ଟ ପାଇବାର୍ ଲାୟକ୍ ନାଇଁସି। ଆରେ ତୁଇ ତ ପଶୁ ସାଙ୍ଗେ ସମାନ ହୋ। ବାପା। ଆମର୍ ଇନ ଖାଲି ପିଲାମାନେ ପାଠ୍ ପଢ଼ସନ୍, ଟୁକେଲ୍ମାନେ ନାଇଁ। ସରପଞ୍ଚ, ତତେ ଗୁଟେ ଚ୍ୟାଲେଞ୍ଜ କରୁଛେଁ। ତୁଇ କହୁଛୁ ଟୁକେଲ୍ମାନେ ପାଠ୍ ନାଇଁ ପଢ଼ନ୍, ଟୁକେଲ୍ମାନକର୍ ପାଠ୍ ପଢ଼ବାର୍ ଅଧିକାର୍ ନାଇଁ। ଠିକ୍ ଅଛେ, ଚାଲ୍ ଗୁଟେ ପରୀକ୍ଷାଟେ କର୍ମା। ତୋର୍ ପୁଅ ସାଙ୍ଗେ ଗାଁର କେନ୍ସି ବି ଟୁକେଲ୍ଟେ ପରୀକ୍ଷା ଦେବା। ଆର୍ ସେ ପରୀକ୍ଷା ଥିନ୍ ଯଦି ତୋର୍ ପୁଅ ବେଶୀ ମାର୍କ ଆନ୍ଲା, ତୋର୍ ପୁଅ ଫାର୍ଷ୍ଟ ହେଲା, ତ ତୁଇ ଜିତିଗଲୁ, ମୁଇଁ ହାରିଗଲି। ତୋର୍ କଥା ଠିକ୍ ହେ। ଟୁକେଲ୍ମାନେ କେଭେ ପାଠ୍ ନାଇଁ ପଢ଼ନ୍। ଆର୍ ସେ ପରୀକ୍ଷା ଥିନ୍ ଯଦି ସେ ଟୁକେଲ୍ ଜିତିଗଲା, ତୋର୍ କଥା ଭୁଲ୍ ହେ, ତୁଇ ହାରିଯିବୁ। ତାର୍ ପରେ ଗାଁର୍ ସବୁ ଟୁକେଲ୍ ପାଠ୍ ପଢ଼ବେ। କାଣା ବୋଲଛୁ କହ, ହଁ କି ନାଇଁ? ସରପଞ୍ଚ କେଭେ ଚ୍ୟାଲେଞ୍ଜ ହାରିଥିଲା? ନା ହାରିଛେ, ନା ହାରବା। ଠିକ୍ ଅଛେ, ହଉ ପରୀକ୍ଷା ଦେଖିନେମା। ତ ଇହାଛିନ୍ ଆସୁଛନ୍ ଆମର୍ ପ୍ରଥମ ପ୍ରତିଯୋଗୀ ସରପଞ୍ଚ ଆଜ୍ଞାକର୍ ପୁଅ ସାର୍ଥକ। ଆଉ ଇହାଛିନ୍ ଆସୁଛନ୍ ଆମର୍ ଗାଁର୍ ଟୁକେଲ୍ କଇଁ। ଇହାଛିନ୍ ସେ ସମୟ ଆସିଯାଇଛେ, ଯେନ୍ ସମୟକେ କି ଆପଣମାନେ ଏତ୍କି ବେଲ୍ ତକ୍ ଚାତକ ଭଳିଆ ଟାକି ରହିଥିଲେ। ପ୍ରଥମ ପ୍ରତିଯୋଗୀ ସରପଞ୍ଚ ଆଜ୍ଞାଙ୍କର ପୁଅ ସାର୍ଥକ 50 ମାର୍କରୁ 43 ମାର୍କ ରଖିଛନ୍। ଆଉ ଆମର୍ 2 ନମ୍ବର ପ୍ରତିଯୋଗୀ, ଆମର୍ ଗାଁର୍ ଟୁକେଲ୍, ଆମର୍ ମାଟିର୍ ଟୁକେଲ୍ କଇଁ 50 ମାର୍କରୁ 47 ମାର୍କ ରଖି 4 ମାର୍କା ଆଗଡ଼େ ଅଛନ୍। ଆଉ ଇ ପ୍ରତିଯୋଗିତାରେ ପ୍ରଥମ ସ୍ଥାନ ଅଧିକାର କରିଛନ୍। ତୁଇ ଯେତେବେଲେ ପାଠ୍ ପଢ଼ିକରି ବଡ଼ ଅଫିସର ହେଇଯିବୁ ନା, ଇ ପେନ୍ ଥିନ୍ ଦସ୍ତଖତ ଦେବୁ। ନେ। କଇଁ, ଇ କଥାନିଟା ଖାଲି ଗୁଟେ ଟୁକେଲ୍ର ନାଇଁସେ, ଆମର୍ ଦେଶରେ ଥିବା ଏନ୍ତା କେତେଟା କଇଁର ଏ, ଯେନ୍ମାନେ କି ପାଠ୍ ପଢ଼ବାର୍ ଇଚ୍ଛା ଥାଇକରି, ନିଜର୍ ପ୍ରତିଭା ଥାଇକରି ବି ନିଜର୍ ପରିସ୍ଥିତି ଆର୍ ସମାଜକେ ଡରିକରି ପାଠ୍ ପଢ଼ି ନାଇଁ ପାରନ୍। ଯେନ୍ ହାତେ ସେମାନେ ବହି ଧରିକରି ପାଠ୍ ପଢ଼ବାର୍ କଥା, ତାଙ୍କର୍ ପରିସ୍ଥିତି ଆର୍ ଇ ସମାଜ ତାହାଙ୍କୁ ସେ ହାତେ କାମ୍ କରବାର୍ ଶିଖେଇ ଦେସି। କାଣା ଇମାନଙ୍କର୍ ପାଠ୍ ପଢ଼ବାର୍ ଅଧିକାର୍ ନାଇନ?